ନମସ୍କାର, ମୋର୍ ପ୍ରିୟ ମା, ବାପା, ଭାଇ, ବହେନ୍ ମାନକେ। ସବସେ ପହେଲା ସନ୍ତୋଷ ଭାଇର ତରଫରୁ ଆପଣମାନକେ ସ୍ୱାଗତ ହେ ଯେ ଯେନ୍ତା କି ଆମେ 26 ଜାନୁଆରୀ ଗଣତନ୍ତ୍ର ଦିବସ ଯେନ୍ତା ଆମେ ମନଉଛୁଁ, ତ ପହେଲା ଆମେ ଆମର୍ ଯେନ୍ ଭାରତୀୟ ସାଂସ୍କୃତିକ ହିସାବରେ ଆମର୍ ଦେଶର ସମ୍ବିଧାନ ଯେନ୍ଟା ଆଜିର୍ ଦିନେ କମ୍ ସେ କମ୍ ଆମକେ ମାନକେ ପ୍ରାପ୍ତ ହେଇଥିଲା, ତାର୍ ବାହାରେ ଆମର୍ ଯେନ୍ ସମ୍ବିଧାନ, ବାବା ସାହେବ ଆମ୍ବେଦକର ଯେନ୍ଟା ଲେଖିଛନ୍ ଆଉ ଲେଖିଥିଲେ, ତ ସେ ଟାଇମ୍ରେ ଲେଖିଥିଲେ ଯେତେବେଲେ, ତ ଡକ୍ଟର ରାଜେନ୍ଦ୍ର ପ୍ରସାଦ ତାଙ୍କେ ସମର୍ପିତ କରିଥିଲେ ଆଉ ଭାରତର ପ୍ରଥମତମ ରାଷ୍ଟ୍ରପତି ରାଜେନ୍ଦ୍ର ପ୍ରସାଦ। ଆଉ ସେହି ମହାନ ବ୍ୟକ୍ତିମାନେ ଇ ପୃଥିବୀକେ ଯଦି ଆପଣ ଦେଖିବେ ବୋଇଲେ ଡକ୍ଟର ବି ଆର୍ ଆମ୍ବେଦକର ଯେନ୍ଟାକି ସମ୍ବିଧାନ ଲେଖିଥିଲେ ଆଉ ସମର୍ପିତ କରିଥିଲେ, ଆଉ ତାପରେ ତାଙ୍କର ଏନ୍ତା ମହାନ ପୁରୁଷ ସାରା ପୃଥିବୀରେ କେହି ବି ହେଇ ନାଇଁ ପାରନ୍। କାଏଁ କରି ଆପଣମାନେ ଜାଣିଥିବେ ତାଙ୍କର ବହି କିତାବ ଯେତେ ଅଛେ, ହେଲେ ମୁଇଁ ତ ଇଟା ନାଇଁ କହିପାରେ ଯେ କି ଯେନ୍ଟାକି ଧର୍ମାତ୍ମା ମାନେ ବି ଅଛନ୍, ତାଙ୍କର ବି କମ୍ ସେ କମ୍ ପୌରାଣ କିମ୍ବା କିତାବ ମାନେ ବି ଅଛେ, ହେଲେ ଯେ ବେଶୀ କରି ଶିକ୍ଷିତଜ୍ଞ ହିସାବରେ ଦେଖବାକେ ଗଲେ ସେ ଯେନ୍ତା ଗୁଟେ ମହାପୁରୁଷ ଏନ୍ତା ବାହାରି ଥିଲେ ଇ ଭାରତବର୍ଷରେ ଆଉ ପୃଥିବୀ ଇତିହାସରେ ଆପଣ ଦେଖବାକେ ଗଲେ ତାଙ୍କେ ବିଦେଶର ଲୋକମାନେ ବି ବହୁତ ଲାଇକ୍ କରୁଥିଲେ ଆଉ ବିଦେଶରୁ ବି ସେ କାଣା କିନି ଏଟା ଆୱାର୍ଡ଼ ହାସିଲ କରି କରି ଆସିଥିଲେ। ଆଉ ତାଙ୍କର ଏନ୍ତା ଏଜୁକେସନ୍ ସାରା ଭାରତରେ, ପୃଥିବୀରେ କାହାର ବି ନାଇଁ ନ। ତ ସେହି ମହାନ ବ୍ୟକ୍ତି ଡକ୍ଟର ଭୀମରାଓ ଆମ୍ବେଦକର ସମସ୍ତଙ୍କେ ସମାନ ଅଧିକାର ଦେଲେ, ସମସ୍ତଙ୍କେ ନ୍ୟାୟ ଦେଲେ, ସମସ୍ତଙ୍କେ କମ୍ ସେ କମ୍ ଖୁସି ଦେଲେ, ଆଉ ନାରୀ ଜାତିକେ ବହୁତ ବହୁତ ମାନ ସମ୍ମାନ ଦେଲେ। ଆଉ ସେ ମହାନ ବ୍ୟକ୍ତି ଆଜି କମ୍ ସେ କମ୍ ତାକର୍ ବିଚାରଧାରାରେ ଆମର୍ ଭାରତ ଗୌରବ, ଆଉ ତାପରେ ବିଶାଲ ଭାରତରେ ଆଜି ତାଙ୍କର୍ ପଥରେ ଯେନ୍ମାନେ ଯାଉଛନ୍, ତ ସେମାନେ ପଢ଼ି ଲେଖିକରି ନିଜର୍ ମାନ ସମ୍ମାନ ଆଉ ଆତ୍ମିକ ସମ୍ମାନ ବଢ଼ାବା ସାଙ୍ଗେ ସାଙ୍ଗେ ଦେଶର ନାମ ରୋଶନ କରୁଛନ୍। ଆଉ ନାରୀ ଜାତିକେ ବି ସେ ବହୁତ ଗୁଣରେ, ଚରିତ୍ରରେ ଆଉ ପଢ଼ବାର୍ ଲେଖବାରେ, ତାପରେ ସବୁଥିରେ ସେ କାଣା କିନି ବହୁତ ଆଗେ ଦିଗ୍ଦର୍ଶନ ଦେଇଛନ୍। ଆଉ ବାବା ସାହେବ ଆମ୍ବେଦକର ତାକର୍ ବିଷୟରେ ଯେତେ ବି କମ୍ ସେ କମ୍ କୁହାଯାଏ ବୋଇଲେ ସେଟା କମ୍ ନୁହେଁସେ, ବେଶୀ ଏଖା, ଆଉ କମ୍ କେତେବେଲେ ବି ହେଇ ବି ନି ପାରେ। ଆଉ ଆମର ଭାରତବର୍ଷରେ ଭାରତ ରତ୍ନ ସେ ହାସିଲ କରିଥିଲେ, ଆଉ ତାଙ୍କେ ଭାରତ ରତ୍ନ ପୁରସ୍କାରରେ ସମ୍ମାନ କରାଯାଇଥିଲା। ଆଉ ବାବା ସାହେବ ଆମ୍ବେଦକରର ତାଙ୍କର ବିଚାରଧାରା ବହୁତ ଭଲ୍ ଆଉ ବହୁତ ଉତ୍ତମରୁ ଉତ୍ତମ ଏଖା ଅଛେ। ଆଉ ସେଇ ମହାନ ପୁରୁଷର ଆମେ ସମସ୍ତେ ଆକ୍ଚୁଆଲି ସମ୍ମାନ କରବାର୍ କଥା। ଆଉ ଗଣତନ୍ତ୍ର ଦିବସରେ ଏହି ଅବସରରେ ସମସ୍ତଙ୍କର ଲାଗି ଏନ୍ତା ଖୁସି, ଏନ୍ତା ଭଲ୍ ଜୀବନ ଯାପନ ଆସବାର୍ ଅଛେ। ଆଉ ତାକର୍ ଭିତରେ କମ୍ ସେ କମ୍ ସେ ଯେନ୍ ବିଚାରଧାରାକେ ଆଗେ ବଢ଼େଇଥିଲେ, ଆଉ ଏଜୁକେସନ୍ ଯଦି ନେଇ ହେଇପାରେ ବୋଇଲେ ଦୁନିଆ ଆଗେ ବଢ଼ି ନାଇଁ ପାରେ ବୋଲିକରି କହିଥିଲେ। ତ ଏଜୁକେସନ୍ ସମସ୍ତଙ୍କର ହେବାର ବହୁତ ଜରୁରୀ। ଆଉ ଆମେ ଆକ୍ଚୁଆଲି ପଢ଼ମା ଲେଖମା, ଆଉ ତାପରେ ଆମର୍ ଛୁଆ ପିଲାମାନକେ ବି ଯଦି ପଢ଼ାମା ଲେଖାମା ବୋଇଲେ ଆଗାମୀ ଦିନରେ ଆମର୍ ଭାରତବର୍ଷରେ ଆଉ ସାରା ବିଶ୍ୱରେ ଆମର୍ ଲୋକମାନେ ପୁରା ବ୍ୟାପି ଯାଇଛନ୍, ଆଉ ସେମାନେ ଦୁନିଆର ଏକ ନମ୍ବର ସାଇଣ୍ଟିଷ୍ଟ ହଉଛନ୍, ଆଉ ଡକ୍ଟର ହଉଛନ୍, କିଏ ଇଞ୍ଜିନିୟର ହଉଛନ୍, କିଏ ରାଷ୍ଟ୍ରପତି ହଉଛନ୍, କିଏ ପ୍ରଧାନମନ୍ତ୍ରୀ ହଉଛନ୍, ଆଉ କିଏ ବାରିଷ୍ଟର ବି ହଉଛନ୍। ତ ସେନ୍ତି ସେ ମହାପୁରୁଷମାନଙ୍କର ବିଷୟରେ ଆପଣମାନେ କମ୍ ସେ କମ୍ ଜାନବେ ବୋଇଲେ ବହୁତ ଖୁସି ହେବେ। କାଏଁ ଲାଗି ସେ ବ୍ୟକ୍ତି ବହୁତ ସାଇଲେଣ୍ଟ ରହୁଥିଲେ ଆଉ ବହୁତ ଗମ୍ଭୀରତା ରହୁଥିଲେ, ଆଉ ହସମୁହଁ ଚେହେରା, ଆଉ ତାଙ୍କର ଚେହେରାରେ ଏତେ ତେଜ୍ ଶକ୍ତି ଥିଲା ଯେ କୌଣସି ମିଛବାଦୀ ଲୋକମାନେ ତାଙ୍କର ସାମ୍ନା ନାଇଁ କରିପାରୁଥିଲେ। ଆଉ ଇଟା କହେମି, ଆଉ ଆପଣମାନକେ ବହୁତ ବହୁତ ଧନ୍ୟବାଦ। ଜୟ ହିନ୍ଦ, ଜୟ ଭୀମ, ଜୟ ଭାରତ ଆଉ ଜୟ ସମ୍ବିଧାନ। ବହୁତ ବହୁତ ଧନ୍ୟବାଦ ଆପଣମାନେ ଭିଡ଼ିଓ ଦେଖୁଥିବାରୁ।